ଆଗୋ ପଦୁମ ମୂଲେ ମୁଇଁ ଜୁଗି ରହିଥିଲି, କେନେ ଥିଲ ଗଲା ମାଲି। ଆଗୋ କଦମ୍ବ ମୂଲେ ମୁଇଁ ଜୁଗି ରହିଥିଲି, କେନେ ଥିଲ ଗଲା ମାଲି। ଆରେ କୁଞ୍ଜ ବନ ଥିଲା ଛିନା ଛିନା ସତେ। ଆରେ ଥିଲା ଛିନା ଛିନା। ସଖା ହୋ, ମାଇ ଘରକେ ଉଠମା ତ। ଆରେ ଖୁଲ ଗୋ କବାଟ ଖୁଲ, ଆସିଛେ ମାଇ ଭଞ୍ଜା ଗତର। ସଖା ହୋ, ଆରେ ଖୁଲ ଗୋ କବାଟ ଖୁଲ, ଆସିଛେ ମାଇ ଭଞ୍ଜା ତୁମର। ଖୁଲ ଗୋ କବାଟ ତୁମର, ଆସିଛେ ମାଇ ଭଞ୍ଜା ତୁମର। ହେ କେତେ ଲୁକି ଲୁକି କରି ପାଏମା ଭର ଗୋ, ପାଏମା ଭର। ହେ କେତେ ଲୁକି ଲୁକି କରି ପାଏମା ଭର ଗୋ, ପାଏମା ଭର। ସଖା ହୋ, ସେ ମୋର ଧାମା ଲାଗି ସତ୍ୟ ତ୍ରେତୟା ଦ୍ୱାପର କଲି, ଚାରି ଯୁଗ ଲାଗି ତାକର୍ ଲାଗି ବୋଲି ମୁଇଁ ଜନମ ହେଇଛେ ସଖା। ତ କେନ୍ତା କର୍ମା? ଆରେ ଖୁଲ ଗୋ କବାଟ ଖୁଲ, ଆସିଛେ ମାଇ ଭଞ୍ଜା ତୁମର। ଖୁଲ ଗୋ କବାଟ ଖୁଲ, ଆସିଛେ ମାଇ ଭଞ୍ଜା ତୁମର। ସଖା ହୋ, ଟିକେ ଅଲଗା ପ୍ରକାର ଯିମା ସଖା। ତ କାଣା ହେଇଛେ? ଆଗୋ କାହାକେ କହେମି ଅନ୍ତର ବେଦନା ରାଧା ମାଇ ଗୋ, ସୁନା ଗୁଡ଼ି ଗୋ, କିଆ ଦେଇ ଦେଲା ପାଶୋରି। ଆଗୋ କାହାକେ କହେମି ଅନ୍ତର ବେଦନା ରାଧା ମାଇ ଗୋ, ସୁନା ଗୁଡ଼ି ଗୋ, କିଆ ଦେଇ ଦେଲା ପାଶୋରି। ଆଗୋ କାହାକେ କହେମି ଅନ୍ତର ବେଦନା ରାଧା ମାଇ ଗୋ, ସୁନା ଗୁଡ଼ି ଗୋ, କିଆ ଦେଇ ଦେଲା ପାଶୋରି। ଯଦି ପଟି ମାରୁଥିଲେ ଖାଇବା କାଲ ଗୋ ଭାଉଜେ କାଲ। ଯଦି ପଟି ମାରୁଥିଲେ ଖାଇବା କାଲ ଗୋ ଭାଉଜେ କାଲ। ସଖା ହୋ, ଆରେ ଖୁଲ ଗୋ କବାଟ ଖୁଲ, ଆସିଛେ ମାଇ ଭଞ୍ଜା ଗତର। ଖୁଲ ଗୋ କବାଟ ଖୁଲ, ଆସିଛେ ମାଇ ଭଞ୍ଜା ଗତର। ସଖା ହୋ, ତ ମାଇ ଘରକେ ଉଠାମା ତାହେଲେ। ହଇ କି ରାଧା ମାଇ, ରାଧା ମାଇ। ଉଠ ଗୋ ମୋର ଚନ୍ଦ୍ର ବଦନୀ। ହୋ ରେ। କିଏ ସେ ଡାକୁଛ, କିଏ ସେ ଡାକୁଛ, ମୋ ନାମ ପୁତୁଣ୍ଡେ ଘେନି। ବିହାରୀ, କୁଞ୍ଜ ବିହାରୀ। ହୋ ହୋ ରେ। କୁଞ୍ଜ ବିହାରୀ ଯେ ସେ ଶୁକ ସରି, ବାବୁ ଗୋ ସେ ଶୁକ ସରି। ହେ ନା ନା ରାଧା ଗୋ। ମୋର ନାମ ଘନଶ୍ୟାମ ଗୋ ମାଇ, ମୋର ନାମ ଘନଶ୍ୟାମ, ଘନଶ୍ୟାମ। ହୋ ହୋ ରେ। ଘନ ଯେ ଆକାଶ ଚିହ୍ନ ବାବୁ ଗୋ ଫେରିଯ ସ୍ୱର୍ଗ ଭୁବନ, ବାବୁ ଗୋ ଫେରିଯ ସ୍ୱର୍ଗ ଭୁବନ। ସଖା ହୋ, ମାଇ ଘରେ କେନ୍ ସ୍ୱର୍ଗ ଭୁବନକେ ଫିରିବା ଲାଗି କହୁଛନ୍? କେ ଆସିଛ ରେ? ମୋର୍ କୁଞ୍ଜ ଦ୍ୱାରେ ମାଇ ମାଇ। ଓଏ ହୋ! ମାଇ ଗୋ! ହେ କିଏ ଡାକୁଛ ରେ? ମୋର୍ କୁଞ୍ଜ ଦ୍ୱାରେ ମାଇ ମାଇ। ମାଇ ଗୋ। ଚୋର କି ତସ୍କର କହ ରେ ପାମର, ତୁଇ କହ ଦଗାଦାର, ତୁଇ କହ ରେ ପାମର। ଚୋର କି ତସ୍କର କହ ରେ ପାମର, ତୁଇ କହ ଦଗାଦାର, ତୁଇ କହ ରେ ପାମର। ହେ ତୋର ମରଣକୁ ଭୟ ନାହିଁ, ଡାକୁଛୁ ରେ ମାଇ ମାଇ। ମାଇ ଗୋ। ହେ କିଏ ଡାକୁଛ ରେ? ମୋର୍ କୁଞ୍ଜ ଦ୍ୱାରେ ମାଇ ମାଇ। ଆଗୋ ମାଇ, ମାଇ ଗୋ, କେନ୍ ଅଛ ମୋର୍ ଧନ, ମୋର୍ ପାଖକେ ଆସ ସୁନା। ହର ସର୍ପ ଲାଙ୍ଗୁଡ଼କୁ ହାତ ବାବୁ ଗୋ। ବାବୁରେ କେନ୍ ପାଇଁ ତୁହି ମାରୁତ? ହର ସର୍ପ ଲାଙ୍ଗୁଡ଼କୁ ହାତ ବାବୁ ଗୋ। ବାବୁରେ କେନ୍ ପାଇଁ ତୁହି ମାରୁତ? ଅତି ଲୋଭ କରି ପତଙ୍ଗ ମରନ୍ତି, ଅତି ଲୋଭ କରି ପତଙ୍ଗ ମରନ୍ତି, ସେପରି ହେଉଛୁ କାଇଁ ଓ ରାଜା ଗୋ, ସେପରି ହେଉଛୁ କାଇଁ? ହେ କିଏ ଡାକୁଛ ରେ? ମୋର୍ କୁଞ୍ଜ ଦ୍ୱାରେ ମାଇ ମାଇ। ମାଇ ଗୋ। ଝି ନନୀ ଲୋ, ହେ ନନୀ। ବାବା। କିଏ? ଦେଖି ଆସରେ ହୋ, ଆମର୍ ଘରକେ କିଏ ଯୁଡ଼େ ଆଇଛନ୍। ଆରେ ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍। ଯ ଟିକେ ତାକର୍ ନାଁ ଗାଁ ପଚରି ଆସ ବୋଲେ ମୁନି। ମା, ଏତ୍କି ରାତି କିଏ ଆସ୍ଲା ଲୋ? କିଏ ଯୁଡ଼େ ଆଇଛନ୍ ମୁନି? ଆରେ ମାଇ ଗୋ, ମାଇ ଗୋ ଡାକୁଛନ୍। ତମର ଭଞ୍ଜା ଆସିଛେ ଗୋ ମାଇ, ଜଲଦି ଆସ। ନା ନେ କି ଜନା ନେ ଆର୍ କେନ୍ତା ଡାକୁଛନ୍ ଯେ। ଯ ଟିକେ ତାକର୍ ନାଁ ଗାଁ ପଚରିକି ଆସିବ। ବାବୁ ଗୋ। କାଣା ଗୋ ନନି ଗୋ? ବହୁ ଲୋ, ସେମାନେ ମତେ ନନି ବୋଲୁଛନ୍। ବହୁ ଲୋ। କାଏଁ ବୋଇଲେ ଲୋ? ମା, ବାବୁ ଗୋ ବୋଲାକେ ସେମାନେ ନନି ଗୋ ବୋଲୁଛନ୍। ନନି ଲୋ? ଯଦି ତମେ ବାବୁ ଗୋ ବୋଲି ଡାକୁଛ ବୋଇଲେ ତମକୁ ନନି ଗୋ ବୋଲି ଡାକିବେ କାଏଁ ଲୋ? ମା, କାଁ ବୋଲି ସେ ଡାକିମି? ସେ ପିଲାମାନେ ଗୋ ବୋଲି ଡାକିଲେ କଥା। ନା ଗୋ, ପିଲାମାନେ। ନା ଗୋ, ଟୁକେଲମାନେ। ବହୁ ଲୋ, ଫେର୍ କାଁ କହୁଛ? ଫେର୍ କାଁ ବୋଇଲେ ଲୋ? ନା ଗୋ, ଟୁକେଲମାନେ ବୋଲୁଛନ୍। ହେନ୍ତା ବୋଇଲେ? ହଏ। ଏଛିନ୍ ଯ ପଚରାବ, ନା ଗୋ ବାବୁମାନେ ଗୋ, ଆର୍ ତମେ କାଁ କାମର ଲାଗି ଏତେ ନିଶା ରାତିରେ ଆଇଛ, କେନୁ ଆଇଛ ବୋଲି ପଚରାବ। ଆଗୋ ବାବୁ, ଜହ ଲମ୍ବା ଚଉଡ଼ା ନାଇଁ କର, ତୁମେ କାଁ ହେଲା ଯେ ଏତ୍କି ରାତି ଆଇଛ ଆର୍ କେନ୍ କେନୁ ଆଇଛ, ଡାଇରେକ୍ଟ କହ। ଯେ ସୁନ୍ଦରୀ। ହଁ। ଆଗେ ସୁନ୍ଦରୀ। କହ ଗୋ ସୁନ୍ଦରା। ଆମର ଅରିଜିନାଲ ପତ୍ର ସକାଏ। ହଏ, ହଏ। ଆଧାର କାର୍ଡଟା କେଁ? ହଏ ଗୋ। ଇ ଭୋଟ ଫତୁ। ମା, ଆଧାର କାର୍ଡ ଆପ୍ଲାଏ କର। ଭାତଲେ ଫାତୁ ପଛେ ପାନର ମା ବୋଲବା। ଏ ମା, ବାବୁ ନା ହଉଛେ ରଥ। ହଁ। କୁଲଥିଆ ପତ୍ର ଘର। ହଏ, ହଏ। ନନି ଫୁଲର ସମନ୍ଦର। ହଁ ଗୋ। ହାତ ମାରିଲେ ଧର କାତର। ହଏ। ମୋର୍ ନା ହଉଛେ ମଦନ ବାରିକ, ତାଲବେଡ଼ା ମୋର୍ ଘର, କହେ ବୁଝା। ବହୁ। କାଏଁ ବୋଇଲେ? ମା, ସେ କୁଲଥିଆ ପତ୍ର ଉପରେ ସେ ରଥ ଆସିଛେ, ଆର୍ ସେ ତାଲବେଡ଼ାର ଉପରେ ମଦନ ବାରିକ ଆସିଛେ। ଚିହ୍ନନି ଲୋ। ହେନ୍ତା ନାଁରେ ତମର କୌଣସି ଚିହ୍ନା ପରିଚୟ ଲୋକ ନେ ଲବନି, ତାଙ୍କର ପ୍ରକୃତ ନାଁ କାଣା ପଚର। ବାବୁ ଗୋ, ତୁମର ପ୍ରକୃତ ନାଁ କେନ୍ ଯେ କହିଦିଅ ପିଲା। ମାଉସୀ ଗୋ। ୱା, ୱା। ଆଜି ପରେ ଏ ଗାଁର ପିଲାମାନେ ବି ନି ଛାଡୁ ବୁଝ। ସତେ କେଁ? ମା ଗୋ, ହେନ୍ତା ହେଲେ ଉଲେଇ ହେଇକରି ଥିମା ନ। ଆହୋ ସଖା, ଆକ୍ଚୁଆଲି ମାଉସୀ ଘରେ ପ୍ରକୃତ ନାଁ ପଚରୁଛନ୍, କେନ୍ତା କର୍ମା ହୋ ସଖା? କହିଦେ, କହିଦେ। କହିଦେମା ତ ତାହେଲେ। ଆଗୋ ମୋର୍ ସୁନା ମାଉସୀ ଗୋ। କହ, କହ। ତମର ବହୁକେ କହିଦେବ ଯେ। ହଁ, ହଁ। ଶ୍ରୀ କୃଷ୍ଣଚନ୍ଦ୍ର ଆସିଛୁ ବୋଲି କହିଦେବ। ବହୁ ଲୋ। କାଏଁ ବୋଇଲେ ଲୋ? ମା, ସେମାନେ ପରେ ଶ୍ରୀକୃଷ୍ଣ ଭଗବାନ ଆସିଛନ୍ ଲୋ। ଚିହ୍ନନି ଲୋ। ୱା, ୱା। କୃଷ୍ଣ ଭଗବାନ ଏତେ ନିଶା ରାତିରେ ପର ଘରକେ କାହିଁ ଆଇବେ ଲୋ ବନି? ହଏ ତ। କୋଟି କୋଟି ଯୋଗୀ ମାନେ ତପସ୍ୟା ନି ପାଇ ପାରବା। ମା, ମତେ ବି ବଡ଼ା ଡାଉଟ ଲାଗୁଛେ। ଦ୍ୱାରକେ ଆଇଛନ୍ କାଁ ଲୋ? ମତେ ବି ବଡ଼ା ଡାଉଟ ଲାଗୁଛେ, କାହିଁ ଆସୁ ଏତ୍କି ରାତି? ତାହେଲେ ତମେ ଧନ୍ୟ ହେଇଯିମା ଲୋ ବନି। ହଁ? ହଏ, ହଏ। ଯଦି ସ୍ୱୟଂ କୃଷ୍ଣ ଭଗବାନ ଆମର ଦ୍ୱାରକେ ଚାଲିକରି ଆଇଛନ୍ ବୋଇଲେ, ଆମର କେଡ଼େ ନେ ସୌଭାଗ୍ୟ। ହେଲେ ବାବୁ ଗୋ, ଏତେ ନିଶା ରାତିରେ ପରର ଘରକେ ଆବାରଟା ଭଲ୍ ନାଇଁସେ ଗୋ, ଜାନିଛ କି ନାଇଁ? ବୁଆ, ଆମେ କେନ୍ ପରର ଘରକେ ଆସିଛୁଁ ଯେ? କେନ୍ ପରର ଘରକେ? ମା, ଆମେ ନନ୍ଦ ଭାଉଜ ଅବଲା ନାରୀ ଅଛୁ ଗୋ ଘରେ। ହେଲେ ତମେ ତ ଦେଖବାର୍ ନାଇଁ, କିଛି ବୁଝବାର୍ ନାଇଁ, ଆର୍ ଘରକେ ପଶି ଆଉଛ ବୋଲେ। ହେ ଗୋ, ଆଗୋ ମାଉସୀ। ବାଃ, ବାଃ। ମାମୁଁ ମାଇଁ ଘର ଆସଲା ବୋଲି ପର ଘରକେ ଆସଲା। ଏ ମା, ତୁମର କେନ୍ ମାମୁଁ? ଆମର ଚନ୍ଦ୍ରସେନା ମାମୁଁ ଗୋ। ଏ ମା, ହେ ଚନ୍ଦ୍ରସେନା ବୁଢ଼ା ତ କାଲି ଜିଭ୍ ଚାବି କରି ଡାନ୍ ଗୋ। ଏ ଶୁନ ତ। ହଁ। ଯଦି ବି ଚନ୍ଦ୍ରସେନା ବୁଢ଼ା ମରିଛେ, ହଁ, ତମର ଭାଉଜ ଘରେ ନାକ ଚୁରି କରବେ। ତ ଏବେ ଡିସ୍କୋ ଚୁରି ଚଲୁଛେ। କେନ୍ତା ସେ ନିଲିଆ। ହଏ ଯେ ବାବୁ, ଶୁନ ତ। ଠୁଲି ଠୁଲି ଦିଶୁଛେ।